Hello friend, welcome. Friend ମାନେ, ଆଜିର୍ ଭିଡିଓରେ ଆମେ ହୋଲିର କଲର୍ କେନ୍ତା ବନାସନ୍ ଟା ସେଟା ଜାନ୍ମା। ଆଉ କମ୍ ଖର୍ଚ୍ଚାରେ ଆଉ ବିନା କେମିକାଲରେ ଆମେ ଘରେ ଏକା ନିଜେ ତିଆରି କର୍ମା। ତ ସେଇ ଆଇଡିଆଟା ଆମେ ଜାନବାର୍ କେ ପାଏମା ଏ ଭିଡିଓରେ। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ଏନ୍ତା କର୍ଣ୍ଣଫ୍ଲୋର୍ ନେଇଯିବେ। ଏନ୍ତା କର୍ଣ୍ଣଫ୍ଲୋର୍ ତ ଆମେ ଦୁକାନରେ କମ୍ ଦାମରେ ଇଜିଲି ଆମେ ଏଟା ପାଇଯିମା। ତ ଆପଣମାନେ ଯେନ୍ସି ବି ଦୁକାନକେ ଯିବେ ହେଲେ ଏନ୍ତା କର୍ଣ୍ଣଫ୍ଲୋର୍ ଆନି ଆସବେ। ଆଉ କର୍ଣ୍ଣଫ୍ଲୋର୍‌କେ ଦେଖୁନ୍, ଆମେ ଫାଷ୍ଟ ଏନ୍ତା ପକେଟ୍‌କେ ଫାଡ଼ି ନେମା ଆଉ ତାର୍ ପରେ ଗୁଟେ ଜାଗାରେ ଆମେ ଯେତ୍କି ପରିମାଣର କଲର୍ ବନାମା, ଏନ୍ତା ଢାଲି ଦେମା। ଆଉ ତାର୍ ପରେ ଦେଖୁନ୍, ଆମେ ଯେନ୍ କଲର୍ ବନାମା ସେଟା ନେମା। ତ ଏଇଟା ମୁଇଁ ଘରେ ଯେନ୍ଟା କି ହଲ୍ଦି ଥିଲା, ସେଇ ହଲ୍ଦିକେ ନେଇଯାଇଛେଁ ଆଉ ପାଉଡର ନେଇଯାଇଛେଁ। ପାଉଡର ଟିକେ ଦେଲେ କାଣା ହେବା କି ତାର୍ ସେଣ୍ଟଟା ବହୁତ ବଢ଼ିଆ ଆସ୍ବା ଆଉ ବହୁତ ବଢ଼ିଆ ସ୍ମେଲ୍ ଆସ୍ବା। ତ ଦେଖୁନ୍, ତାର୍ ପରେ ଆମେ ପାଏନ୍ ଟିକେ ଦେଇଦେମା ଆଉ ଏଟାକେ ମିକ୍ସ କରିଦେମା। ଏନ୍ତା ଭଲସେ ମିକ୍ସ କରିଦେମା ଆଉ ତାର୍ ପରେ ଗୁଟେ ଜାଗାରେ ଆମେ ସବୁକେ ତା ରଖିଦେମା। ମୋର୍ ଆଇଡିଆଟା ଆପଣମାନଙ୍କୁ ଭଲ୍ ଲାଗଲେ ଲାଇକ୍ କରିଦେବେ ଆଉ ନୂଆ କରି ମୋ ଚ୍ୟାନେଲ୍‌ରେ ଅଛନ୍ ହେଲେ ସବସ୍କ୍ରାଇବ୍ କରିଦେବେ। ତାର୍ ପରେ ଆମେ ନେକ୍ସଟ କଲର୍ କେନ୍ତା ବନାମାଟା ଦେଖମା ଚାଲୁନ୍। ତ ଦେଖୁନ୍, ହେନ୍ତା ହିଁ ଗୁଟେ ଜାଗାରେ କର୍ଣ୍ଣଫ୍ଲୋର୍‌କେ ରଖିଦେବେ ଆଉ ତାର୍ ପରେ ପାଉଡର ଦେଇଦେବେ। ତାର୍ ପରେ ଆମେ ଉଜାଲା ଦେଇଦେମା, ଯେନ୍ଟା କି ଆମର୍ ଘରେ ଏକା ଅଛେ, ସେହି ଜିନିଷରେ ବନାମା। ତ ଦେଖୁନ୍, ଉଜାଲା ଦେଇଦେଲେ ଏଇଟା ଗୁଟେ ଆମର୍ ବ୍ଲୁ କଲର୍ ବନିଯିବା। ତ ଏନ୍ତା ପାଣି ଟିକେ ଦେଇଦେମା ଆଉ ତାର୍ ପରେ ଏଟାକେ ବି ଏନ୍ତା ମିକ୍ସ କରିଦେମା। ତ ଫ୍ରେଣ୍ଡ ମାନେ, ଭିଡିଓଟା ଲାଷ୍ଟ ତକ୍ ଦେଖଲେ ମୁଇଁ ଯେନ୍ ଚାର୍ ପ୍ରକାରର କଲର୍ ବନାବି, ସବୁ ଅଲଗ୍ ଅଲଗ୍ ପ୍ରୋସେସରେ ବନା ହେବା। ତ ଭିଡିଓଟା ଲାଷ୍ଟ ତକ୍ ଦେଖଲେ ଆପଣମାନେ ଜାନି ପାରବେ। ଦେଖୁନ୍ ଫ୍ରେଣ୍ଡ ମାନେ, ଏଟାକେ ବି ଆମେ ମିକ୍ସ କରିଦେମା ଆଉ ତାର୍ ପରେ ଏନ୍ତା ଗୁଟେ ଜାଗାରେ ରଖିଦେମା। ତ ଏଇଟା ଦେଖୁନ୍, ଏନ୍ତା ଶୁଖା ହିସାବେ ବନେଇଛେଁ। ତାର୍ ପରେ ଆମେ ଆଉ ଗୁଟେ କଲର୍ ବନାମା। ତ ଦେଖୁନ୍, ଏଟା ବି ଏନ୍ତା କର୍ଣ୍ଣଫ୍ଲୋର୍ ନେଇଯିମା ଆଉ ପାଉଡର ଦେଇଦେମା। ତାର୍ ପରେ ଏଟାକେ ଏନ୍ତା ଦେଖୁନ୍, ଗାଢ଼ା କରିଦେମା। ଆଉ ସେଥିକା ଆମେ ଫୁଡ୍ କଲର୍ ଦେଇଦେମା, ଯେନ୍ଟା କି ଆମର୍ କିଚେନ୍ ରୁମ୍‌ରେ ଥିସି ଫୁଡ୍ କଲର୍। ଆଉ ଆମେ ବୁନ୍ଦି ବନାସୁଁ, ଜିଲବି ବନାସୁଁ, ସେହି ଫୁଡ୍ କଲର୍‌ଟା ନେଇଯାଇଛେଁ। ତ ଦେଖୁନ୍, ପାଣି ଟିକେ ଦେଇଦେମା। ଆଉ ଇଟା ଆମେ ଶୁଖା ନି ବନଉ ଫ୍ରେଣ୍ଡ ମାନେ, ଆଗ ଯେନ୍ଟା ଦୁଇ ପ୍ରକାର କଲର୍ ଶୁଖା ବନାଲି ହେନ୍ତା ନି ବନଉ, ଇଟା ଆମେ ଲିକ୍ୱିଡ ହିସାବେ ବନାମା। ତ ଦେଖୁନ୍, ଇଟାକେ ଏନ୍ତା କଲର୍‌କେ ମିକ୍ସ କରିଦେମା, ତାର୍ ପରେ ପାଏନ୍ ଟିକେ ଦେଇଦେମା। ଆଉ ଯେନ୍ତା କି ଲିକ୍ୱିଡ ଭଲିଆ ବନବା, ହେନ୍ତା ହିସାବେ ଆମେ ପାଣି ଟିକେ ଟିକେ ଦେଇକରି ଏଟାକେ ମିକ୍ସ କରିଦେମା। ଏଥିକା ରେଡ୍ କଲର୍ ଦିଆ ହେଇଛେ ଆଉ କର୍ଣ୍ଣଫ୍ଲୋର୍‌ଟା ହ୍ୱାଇଟ୍ କଲର୍, ତ ଏଇଟା ଦୁହିଟା ମିଶିକରି ପିଙ୍କ କଲର୍ ବନବା। ତ ଦେଖୁନ୍, ଆମେ ଏନ୍ତା ଲିକ୍ୱିଡ ହିସାବେ ବନାମା। ତ ଏତ୍କି ହିସାବେ ଆମେ ଏଟାକେ ବନାମା ଆଉ ତାର୍ ପରେ ହେନ୍ତା ହିଁ ଆମେ ଗୁଟେ ଥାଲିରେ ଏଟାକେ ଢାଲି ଦେମା। ତ ଦେଖୁନ୍, ଏଟା ଏନ୍ତା ଢାଲି ଦେଲେ ବହୁତ ହି ବଢ଼ିଆ ହିସାବେ ଫେଲି ଯାଏସି। ତ ଏନ୍ତା କରି ଆମେ ଏଟା ଗୁଟେ ଥାଲିରେ ଢାଲି ଦେମା। ତ ଦେଖୁନ୍, ଏଟା ଏନ୍ତା ହିସାବେ ବନାବେ। ଶୁଖା ହିସାବେ ବନାଲେ ବି ସେହି ପ୍ରୋସେସରେ ହେଇପାରସି ଆଉ ଏନ୍ତା ଲିକ୍ୱିଡ ହିସାବେ ବନାଲେ ବି ହେନ୍ତା ହିଁ ବନବା, ସବୁ ଏକା ପ୍ରକାର ବନି ପାରବା। ତ ମୁଇଁ ଆପଣମାନଙ୍କୁ ଅଲଗ୍ ଅଲଗ୍ ଟାଇପରେ ବନେଇକରି ଦେଖଉଛେଁ। ତ ଦେଖୁନ୍, ଏଟା ବି ଏନ୍ତା କର୍ଣ୍ଣଫ୍ଲୋର ପାଉଡର ଦେଇଦେବେ, ତାର୍ ପରେ ଏଟା ଗ୍ରୀନ୍ କଲର୍, ସେହି ଫୁଡ୍ କଲର୍, ତ ଗ୍ରୀନ୍ କଲର୍ ଦେଇଦେମା ଆଉ ତାର୍ ପରେ ପାଣି ଟିକେ ମିକ୍ସ କରିଦେମା। ଆଉ ଏଟା ପାଣି ଦେଇକରି ସବୁକେ ଏନ୍ତା ଚାମଚରେ ଏଟା ମିକ୍ସ କରିଦେମା। ତ ଆପଣମାନେ ହାଥେ ବି ମିକ୍ସ କରିପାରବେ ଆଉ ଚାମଚରେ ବି ମିକ୍ସ କରିପାରବେ। ତ ମୁଇଁ ଆପଣମାନଙ୍କୁ ସବୁ ଅଲଗ୍ ଅଲଗ୍ ହିସାବେ ବତେଇ ଦଉଛେଁ। ତ ଦେଖୁନ୍, ଏଟା ଭଲସେ ଏନ୍ତା ମିକ୍ସ କରିଦେବେ। ଆଉ ଏଟାକେ ବି ଆମେ ଏନ୍ତା ଥାଲି ଗୁଟେ ନେଇଯିମା ଆଉ ସେହି ଥାଲିରେ ଏଟାକେ ଢାଲିଦେମା। ତ ଫ୍ରେଣ୍ଡ ମାନେ, ପାଉଡର ଜାଗାରେ ଆପଣମାନେ ଗୋଲାପ ଜଲ ବି ମିକ୍ସ କରିପାରବେ, ନହେଲେ ଆପଣଙ୍କର ପାଖେ ଯେନ୍ସି ବି ସେଣ୍ଟ ଆପଣମାନଙ୍କୁ ଭଲ୍ ଲାଗୁଥିବା, ସେହିଟାକେ ମିକ୍ସ କରବେ। ତ ଦେଖୁନ୍, ଏନ୍ତା ଥାଲିରେ ଆମେ ଏଟାକେ ଢାଲି ଦେମା। ତ ଏଟା ଆମେ ଥାଲିରେ ଏନ୍ତା ଢାଲି ସାରଲା ପରେ ଆମେ ଏ ସବୁକେ କାଣା କର୍ମା କି ଫ୍ରେଣ୍ଡ ମାନେ, ଆମେ ଏଟାକେ ସୁଖାମା। ତ ଆମକୁ ଖରାରେ ଯେନ୍ତା ହେଲେ ଭି 4 ଘଣ୍ଟା, 5 ଘଣ୍ଟା ସୁଖେଇ ପଡ଼ବା। ତ ଆମେ ଏଟା ସବୁ ଖରାକେ ଯେନ୍ଟାକି ଆମେ ସୁଖା ହିସାବେ ମିକ୍ସ କରି କରି ରଖିଛୁଁ ସେଟାକେ, ଆଉ ଲିକ୍ୱିଡ଼ ହିସାବେ ଯେନ୍ଟା ମିକ୍ସ କରିଛୁଁ, ସବୁକେ ଆମେ ଖରାରେ ସୁଖେଇ ଦେମା ଏନ୍ତା। ଆଉ ତାର୍ ପରେ ଖରାରୁ ଦେଖୁନ୍ ଶୁଖିଗଲା 4 ଘଣ୍ଟା ପରେ, ତ ଏନ୍ତା ହିସାବେ ବନସି। ତ ଏଟାକେ ଆମେ ସବୁ ହାଥେ ଏକା ଏନ୍ତା ଚକଟି ଦେମା। ଏନ୍ତା ଚକଟି ଦେଲେ ପାଉଡର ଭଲିଆ ଏଟା ହେଇଯିବା। ଯେନ୍ଟାକି ଆମେ ସୁଖାଟା ଯେନ୍ତା ରଖିଥିଲା ହେନ୍ତା ହିସାବେ ଏଟା ବନବା। ତ ଯେନ୍ଟା ଦେଖୁନ୍ ରେଡ୍ କଲର୍ ମିକ୍ସ କରିଥିଲି, ଏଟା ଦେଖୁନ୍ ଏନ୍ତା ହିସାବେ ବନି ଯାଇଛେ, ଯେନ୍ଟାକି ପିଙ୍କ କଲର୍। ତ ଆପଣମାନେ ଯେତ୍କି କଲର୍ ଲାଇଟିଂ ଦେବେ, ହେନ୍ତା ହିସାବେ କଲର୍କେ ମିକ୍ସ କରବେ। ହାଲକା କଲର୍ ଦେଲେ ହାଲକା ହିସାବେ କଲର୍ ବନବା, ଆଉ ବେଶୀ ଦେଲେ ବେଶୀ ଲାଇଟ୍ର କଲର୍ ବନବା। ତ ମୋର୍ ପାଖେ ଯେତ୍କି ବି ଘରେ ଥିଲା, ମୁଇଁ ଘରେ ଜିନିଷ୍ରେ ଆପଣମାନଙ୍କୁ ଇଟା କଲର୍ଟା ବନେଇ କରି ଦେଖଉଛେଁ। ତ ଦେଖୁନ୍, ଇଟା ଗ୍ରୀନ୍ କଲର୍ ଯେନ୍ଟା ମିକ୍ସ କରିଥିଲା, ଗ୍ରୀନ୍ କଲର୍ ବି ଦେଖୁନ୍ ଏନ୍ତା ହିସାବେ ବନିଛେ। ତ ଇଟାକେ ବି ଆମେ ଏନ୍ତା ହାଥେ ଚକଟି କରି ଏନ୍ତା ବନାମା। ତ ଇଟା ଏନ୍ତା ଚକଟି ସାରଲା ପରେ ଆମେ ଫେର୍ ଖରାରେ ଇଟାକେ ଶୁଖେଇ ଦେମା, କାଏଁକି ଭଲସେ ଶୁଖିନି। ତ ଆମେ ଇଟା ଖରାରେ ଆଉ 5-10 ମିନିଟ୍ ଶୁଖେଇ ଦେମା। ଆଉ ତାର୍ ପରେ ଦେଖୁନ୍ ଇଟା ଶୁଖିଗଲା। ତ ଶୁଖିଗଲା ପରେ ଏନ୍ତା ଟାଇପ୍ରେ ହେବା, ଯେନ୍ତାକି ହାଥେ ଧରଲେ ସବୁ ଝାରି ଝାରି ହଉଥିବା, ହେନ୍ତା ଟାଇପ୍ରେ ବନବା। ତ ଇଟା ବନି ନୁହେଁ ସରେ ଫ୍ରେଣ୍ଡ ମାନେ, ଇଟାକେ ଆମେ ଭଲସେ କେନ୍ତା ଆମେ ହୋଲିର କଲର୍ ବନାମା। ଦେଖୁନ୍, ଏନ୍ତା ଗ୍ରାଇଣ୍ଡର ଜାର୍ ନେଇଯିବେ ଆଉ ଗ୍ରାଇଣ୍ଡର ଜାର୍ରେ ଆମେ ଫାଷ୍ଟ ଯେନ୍ଟା ଗ୍ରୀନ୍ କଲର୍ ଥିଲା ସେଟାକେ ଏନ୍ତା ଆମେ ଗ୍ରାଇଣ୍ଡର ଜାର୍ରେ ରଖିଦେମା ଆଉ ତାର୍ ପରେ ଏଟାକେ ଗ୍ରାଇଣ୍ଡର କରିଦେମା। ତ ଦେଖୁନ୍, ଏଟା ସବୁକେ ଏନ୍ତା ଜାର୍ରେ ଏଟା ସବୁ ରଖିଦଉଛେଁ। ତ ଏଟାକେ ଆମେ ଏଛେନକା ଗ୍ରାଇଣ୍ଡର କରିଦେମା। ତ ଗ୍ରାଇଣ୍ଡର କରିଦେଲେ ପୁରା ସବୁ ମିକ୍ସ ହେଇକରି ପାଉଡର ହେଇଯିବା, ପାଉଡର ଭଲିଆ। ତ ଏଟା ଆମର୍ ହୋଲିର କଲର୍ ବନିକରି ରେଡି ହେବା। ତ ଏନ୍ତାଟା ଆମେ ଯେତେବେଲେ କାହାକେ ହୋଲିରେ ଆମେ କଲର୍ ଲଗାମା ହେଲେ ପାଉଡର ମାଖଲା ଭଲିଆ ପୁରା ବହୁତ ହି ସଫ୍ଟ ରହେବା। ତାର୍ ପରେ ଦେଖୁନ୍, ଆମେ ଯେନ୍ଟା କି ହଲ୍ଦି କଲର୍ ବନେଇଥିଲା, ସେଟା ବି ଆମେ ଏଟା ଏନ୍ତା ମିକ୍ସି ଜାର୍ରେ ଆମେ ଗ୍ରାଇଣ୍ଡର କରିଦେମା। ତ ଦେଖୁନ୍, ଏଟା ହଲ୍ଦିଆଟା ବି ଏନ୍ତା କଲର୍ର ଏଟା ବନିଛେ। ତାର୍ ପରେ ଆମେ ଯେନ୍ଟା ପିଙ୍କ କଲର୍ ବନେଇଥିଲା, ସେଟାକେ ବି ଆମେ ଏନ୍ତା ଗ୍ରାଇଣ୍ଡର କରିଦେମା। ତ ଆମେ ଯେତ୍କି ବି କଲର୍ ବନେଇଛେଁ, ସବୁକେ ଏନ୍ତା ଗ୍ରାଇଣ୍ଡର କରିଦେମା। ତ ଦେଖୁନ୍, ଏଟା ପିଙ୍କ କଲର୍ ବନଲା। ତାର୍ ପରେ ଆମେ ଯେନ୍ଟା ବ୍ଲୁ କଲର୍ ଉଜାଲା ଦେଇଥିଲା, ସେହିଟାକେ ବି ଏନ୍ତା ଗ୍ରାଇଣ୍ଡର କରିଦେମା। ତ ଏନ୍ତା କରି କରି ଆମେ ସବୁକେ ବନାମା। ତ ଫ୍ରେଣ୍ଡ ମାନେ, ଆପଣମାନେ ଏନ୍ତା ହିସାବେ ଘରେ ଏକା ନିଜେ ଏକା ହୋମମେଡ୍ ହିସାବେ ଏଟା ହୋଲିର କଲର୍ ବନେଇ ପାରବେ। ତ ବିନା କେମିକାଲ ଆଉ ଆମେ କମ୍ ଖର୍ଚ୍ଚାରେ ବନାମା। ଗୁଟେ ପକେଟ୍ କର୍ଣ୍ଣଫ୍ଲୋର୍ରେ ଦେଖୁନ୍ କେତେ ସାରା ବନି ଯାଇଛେ। କର୍ଣ୍ଣଫ୍ଲୋର୍ଟା ତ ଆପଣମାନେ ଜାନିଥିବେ, ବହୁତ କମ୍ ରେଟ୍ ପଡ଼୍ସି। ଦେଖୁନ୍, ଆମେ ଯେନ୍ଟା କି ମାର୍କେଟରୁ କଲର୍ କିଣି ଆନସୁଁ ହୋଲିର, ସେହି ଭଲିଆ ଦେଖୁନ୍ ସବୁ ବନିଛେ। ତ ଆମେ କାଏଁ ଘରେ ଏକା ଏନ୍ତା ବିନା କେମିକାଲ ଆଉ କମ୍ ଖର୍ଚ୍ଚାରେ ନି ବନାମା ଫ୍ରେଣ୍ଡ ମାନେ? ତ ଏନ୍ତା ବନାମା ହେଲେ ଆମର୍ ପଏସା ବି କମ୍ ଖର୍ଚ୍ଚା ହେବା ଆଉ ବହୁତ ବଢ଼ିଆ କଲର୍ ବି ଆମେ ନିଜର୍ ମନ୍ ପସନ୍ଦର ବନେଇ ପାରମା। ତ ଦେଖୁନ୍, ଯେନ୍ଟା ଆମେ ମାର୍କେଟରୁ ଆନସୁଁ ସେଟା ଆମେ ଘରେ ଏକା ବନାମା। ତ ଆପଣମାନେ ବି ଟ୍ରାଏ କରି ଦେଖବେ। ତ ଦେଖୁନ୍ ଫ୍ରେଣ୍ଡ ମାନେ, ମୁଇଁ ଏଟା ଆପଣମାନଙ୍କୁ ଦେଖେଇ ଦଉଛେଁ, ଏନ୍ତା ହାଥେ ଲଗେଇ କରି ପୁରା ଯେନ୍ତା ଆମେ ବଜାରରୁ କିଣି ଆନସୁଁ ହେନ୍ତା ହିଁ କଲର୍ ବନି ଯାଇଛେ। ତ ମୁଇଁ ଇଟା ଫାର୍ଷ୍ଟ ଟାଇମ୍ ବନେଇଛେଁ, ତ ବହୁତ ବଢ଼ିଆ ହିସାବେ ବନଲା। ଆଉ ମତେ ବି ବହୁତ ଖୁସି ଲାଗଲା, କାହିଁକି ନିଜେ ଆମେ ହୋଲିର କଲର୍ ବନେଇକରି ଆମେ ହୋଲି ଖେଲମା ହେଲେ ଆମକୁ ବହୁତ ଖୁସି ଲାଗବା, କାହିଁକି ନିଜେ ବନେଇଥିଲା ଥି ଯେତେ ଖୁସି ଲାଗ୍ସି, ଆମେ ଅଲଗା ମନକର୍ ବନାଲାଟା ଆନଲେ ଆମକୁ ହେତେ ଖୁସି ନି ଲାଗେ। ତ ଆମେ ବାହାରରୁ ଆମେ କିଣି ଆନମା ହେଲେ ସେଥି କେମିକାଲ୍ ବି ଥିସି, ତ ଆମେ ଏନ୍ତା ଘରେ ଏକା ନିଜେ ବନେଇକରି ୟୁଜ୍ କରିପାରମା। ତ ଦେଖୁନ୍ ଫ୍ରେଣ୍ଡ ମାନେ, କେତେ ସୁନ୍ଦର ବି ତାର୍ କଲର୍ ବି ଦିଶୁଛେ ଆଉ ବହୁତ ବଢ଼ିଆ ହିସାବେ ବନିଛେ। I Hope ଇ ଆଇଡ଼ିଆ ଆପଣମାନକୁ ଭଲ୍ ଲାଗିଥିବା ଆଉ କାମରେ ବି ଆସିଥିବା।